ସାଙ୍ଗମାନେ, ଆଜି ଚାଲ ପାଗ କର୍ମା। କାଣା ପାଗ କର୍ମା? ପଖାଳ ଭାତ କାଲିର ଥିଲା, ବେଶୀ ଦୁରା ରାନ୍ଧିଥିଲି, ରହି ଜାନି ନି ପାରିଲି। ରୁଟି ବି ବହୁତ ଥିଲା, ରୁଟି ଖାଇବାକେ ଭାତ ରହିଗଲା। ସେ ପଖାଳକେ ପରଛି ଦେଇଛେଁ। ଦେଖ, ତମକୁ ଦେଖେଇ ଦଉଛେଁ। ଦେଖ, ପଖାଳକେ ପରଛି ଦେଇଛେଁ। ତାର୍ ସାଙ୍ଗେ ଦେଖ, ସାଜଲା ମିର୍ଚା ଗୁଟିଏ, ସେ ଚଣା ଛଡ଼େଇଥିଲି ସକାଲେ, ଚଣା ତରକାରୀ ଟିକେ କରିଦେଇଛେଁ, ଆଉ ଆଲୁ ଟିକେ ଭାଜି ଦେଇଛେଁ, ଆଲୁ ଆରୁ ପୋଇଡଙ୍କ କରି ଭାଜି ଦେଇଛେଁ। ଚାଲ ଖାଏମା ଟିକେ। କେତେ ଦିନ ଆମର ଗାଁ ଗହଳିରେ ଖାଇଥିଲୁ ଭାତ ଦ୍ୱାରା, ପଖାଳ ଭାତ ଆମର ଘରେ ଖାଆନି, କେବେ କରେନି। ଖରା ମାସେ ମନ୍ ଲାଗଲେ ଟିକେ ଟିକେ ଖାଇଦେସୁଁ ବେଲି ବେଲି। ବୋଇଲେ ରୁଟି ବେଲେ ଦିନ ସାରା କଲେ ବି ଖାଏବି, କିନ୍ତୁ ଭାତ୍କେ, ପଖାଳ ଭାତ ଏତେ ପସନ୍ଦ ନାଇଁ କରୁ। ଗରମ ପଖାଳ କେଭେ କେଭେ ନାଇଁ। ଖରା ଦିନ ବାସି ଭାତ ହେଲେ ପଛେ ଟିକେ ଖାଇଦେବି, ମତେ ଭଲ୍ ଲାଗ୍ସି। ତ ମୁଇଁ ନି କରବାର୍।